ନମସ୍କାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡିଆ ମୋଟୋ ବ୍ଲଗ୍‌କେ ସବକେ ସ୍ୱାଗତ। ଆରୁ ଆଜି ଯିମା, ମ୍ୟାରେଜ୍ ଗୁଟେ ଯିମା ଧନସୁରୀ, ଯେନ୍ଟା କି ଆମର୍ ଗାଁନୁ 100 କିଲୋମିଟର ପାଖାପାଖି ଅଛେ। କପଲ୍ ଭିଡ଼ିଓ ବନାହ, କପଲ୍ ଭିଡ଼ିଓ ବନାହ ବୋଲଛନ୍। ଭାଇ, ବିହା ତ ନାଇଁ ହେଲା, କପଲ୍ ଭିଡ଼ିଓ କେନୁ ବନାବି? କେହି ନା ତ କାର ମ୍ୟାଜିକ୍ ଉଧାର ନାଇଁ ଦିଏ ନା। ଆଉ ବିହା ହେଲେ ମୋର୍ ମ୍ୟାଜିକ୍ ସିନେ ବନାବି, ତାକୁ ହେତ୍କି ବେଲକେ କପଲ୍ ଭିଡ଼ିଓ। चले, एक काम कर, 200 रुपए दे और 50 रुपया काट ओवर एक्टिंग के वजह। ଆରୁ ଆଜି ତ ବିହା କରି ଯାଉଛୁଁ, ଦେଖୁଁ କେନେ ଜସ ମିଲିଗଲା କିଏ ଗୋଟେ ବେଲେ ବି ଦେଖେଇଦେବି ତାକେ। ଟୁକିଲ୍ ଦେଖା ପରା ବି ଯିବା, ତାକେ ବିହା ବି ଦେମା। ଆଗେ ଯୋଉ ତ ବିହା କରିଛୁଁ, ତମନ୍‌କେ ବି ସବୁ ଦେଖଉଛେଁ। Oh my God! Wow! ଆର୍ ଯେନ୍ ଭାଇ ଲାଇକ୍, ସେୟାର, ସବସ୍କ୍ରାଇବ୍ ନି କଲା ବେଲେ ଜଲଦି ଟିକେ କରିଦିଅ ଭାଇ। କପଲ୍ ଭିଡ଼ିଓ ଆକ୍ଚୁଆଲି ତ ଭଲ୍ ହେ, ଘରେ ଥିଲେ ତ ଭଲ୍ ହେ, ବାକି ଆକ୍ଚୁଆଲି କାଣା ମୁଇଁ ଟିକେ ବାହାରେ ରହିଯାଇଛେଁ ସବୁବେଲେ। ମ୍ୟାରେଜ୍ କଲା ବେଲେ ବି ତ ବାହାରେ ତ ରହିବାର ପଡ଼ବା ନା, ଯେନ୍ତା ହେଲେ ବି କାମ୍ ତ କରି ଯିବାର ପଡ଼ବା ନା, କାମ୍ ନି କଲେ ପଇସା କେନ୍ ବାଟୁ ମିଲବା ଭାଇ? ଫେର୍ ବି ଦେଖମୁ, କେତେ ଚେଷ୍ଟା ତ କରମୁ। ନେକ୍ସଟ ବର୍ଷ ତ ହେଇପାରେ ଭଲ୍ ଲାଗୁଛେ। ଆଜିର୍ ମୌସମ୍ ବି ଭଲ୍ ଅଛେ, ବାକି ବର୍ଷା ହେଇ ବି ପାରେ ଭଲ୍ ଲାଗୁଛେ। ପାଗ୍ ତ ଏନ୍ତା ଜଣା ପଡୁଛେ। ବାକି ଖରା ତ ଆଜି ଦିନ ବେଲା ବେଶୀ ହଉଥିଲା, ଏବେ ଟିକେ ଖରା କମଲା, ବର୍ଷା ବି ଟିକେ ଟିକେ ପଡ଼ଲା। କେନେ ରହିବାର ପଡ଼ବା ଏଇନା, ଚାରବାହାଲ କି ମୁଟେ ରେ ଇଟା ନିହାତି ଭାବରେ ରହିବାର ପଡ଼ବା ଏଇନା। କେତେ ଯେନି ବର୍ଷା ହଉଥିଲେ କ୍ୟାମେରା ବି ଭିଜି ଯିବା। ଇ ଟ୍ରାଫିକ୍ ଭାଇ, ଇ ରାସ୍ତା ନେ ବି ଟ୍ରାଫିକ୍ ହଉଛେ। ସବୁ ଟ୍ରକ୍ ମାନେ ଯାଉଛେ ଆଜି। ପାଞ୍ଚଟା ଯାଉଛେ, ପୁରା ଟ୍ରାଫିକ୍ ହେଇଯାଇଛେ ରାସ୍ତା। ଆମେ ଫାର୍ଷ୍ଟ ଜେପାଟନା ଯିମା। ଜେପାଟନାନୁ ସାଗର ଭାଇକେ ଧରିକରି ସେ ଯେନ୍ ଗାଁନେ ମ୍ୟାରେଜ୍ ହଉଛେ ସେନେ ଯିମା। ଜେପାଟନାରୁ ବେଲେ ଆଗକେ ଅଛେ, ଯେନ୍ଟା କି ମୁଖିଗୁଡ଼ା ଡ୍ୟାମ୍ ବୋଲସନ୍। ମୁଖିଗୁଡ଼ା ଡ୍ୟାମ୍ ତ ଟିକେ ଲେଫ୍ଟ ସାଇଡ୍ ପଡ଼ସି, ସେ ଗାଁ ଟିକେ ଆଗକେ ପଡ଼ସି। ମୁଖିଗୁଡ଼ା ଡ୍ୟାମ୍ ଟିକେ ପାଖେ ପଡ଼ବା, ସେ ଗାଁ ଟିକେ ଦୁରିଆ ପଡ଼ବା। ଆରୁ ଗୁଟେ କଥା, ମୁଇଁ ଆଜି ପେଟ୍ରୋଲ ପୁରା ଫୁଲ୍ କରିଛେଁ। ଦେଖ, ଦେଖେଇ ଦଉଛେଁ, ପେଟ୍ରୋଲ ଫୁଲ୍ କରିଛେଁ। ପେଟ୍ରୋଲ ରେଟ୍ ଯେନ୍ତା ହେଲାନ ଯେ ଭିଡ଼େ। ଆଜିକାଲି ବାଇକ୍‌ର ଚେକିଂ ଟିକେ ବି ବେଶୀ ଚାଲିଛେ, ଟିକେ ଦେଖି କରି ଏକା। ବାକି ମୋକେ ତ କିଛି ଡର୍ ନାଇଁ, ମୋର୍ ଲଗେ ସବୁ ଅଛେ, ଗାଡ଼ି ଇନ୍ସୁରାନ୍ସ, ପଲ୍ୟୁସନ୍, DL, ସବୁ କିଛି ଅଛେ। ଏବେ ଗାଡ଼ି ଟିକେ ସ୍ପିଡ୍ ନଥିଲେ ତ ଧରି ବି ଦେବେ, ବାକି କିଛି ଲାଗି ତ ଧରି ନାଇଁ ପାରନ୍। ଆର୍ ହେଲମେଟ୍ ତ ସବୁବେଲେ ଏକା ଲଗେଇଥିସି, ହେଲମେଟ୍ ନାଇଁ ଲଗାଲେ ତ ଭିଡ଼ିଓ କେନ୍ ବାଟୁ ବନେଇ ପାରବି? ମୋଟେରୁ ଗୋଟେ ସାଇଡ୍ ଯିମା, ଲେଫ୍ଟ ସାଇଡ୍ ଯିମା, ଯେନ୍ଟା କି ଜେପାଟନା ରାସ୍ତା, ଆର୍ ରାଇଟ୍ ସାଇଡ୍ ଗଲେ ଆମପାଣି ରାସ୍ତା। ଦେଖ, ଇନେ ବର୍ଷା ହେଇଛେ ପୁରା, ଭଲ୍ କରି ଏକା ହେଇଛେ। ଆର୍ ଦେଖ, ଜେପାଟନା ପୁରା ଇଲଗ୍ ଷ୍ଟାର୍ଟ ହେଇଛେ, କେତେ ଦୂର୍ ହେଇଛେ ତମକେ ଦେଖାବି ଆଜି, ଫାର୍ଷ୍ଟ ଲାଷ୍ଟ ପୁରା। ବେଶୀ ବଡ଼୍ ଟାଉନ୍ ତ ନାଇଁ ସେ, ମିନି ଟାଉନ୍ ଗୁଟେ। ବାକି ନା ରାସ୍ତା ନେ ଥିଲା ବେଲେ ବଡ଼୍ ବି ହେଇପାରିଥିଲା, ବାକି ଲାଷ୍ଟ ନେ ଟିକେ ହେଇଯାଉଛେ, ହେଥିର୍ ଲାଗି ସାଗର ଭାଇକେ ଧରଲୁ, ଏଥର ଯିମା, ଟିକେ ବୁଲାବୁଲି କର୍ମା ଆରୁ ତାଙ୍କ ଘର୍ ବାଟେ ଟିକେ ଯିମା ଆରୁ ଯିମା, ବିହା ଘର୍ ଯିମା। ସନ୍ଧ୍ୟା ଟାଇମ୍ ନେ ଜେପାଟନା ନେ ଭଲ୍ ଲାଗ୍ସି। ଚାଲ ହୋ ଭାଇ। କାଇଁ ଯିମା? କେନେ ଯିମୁ ଯେ? ଚାଲ ଯିମୁ, ବୁଲି ଯିମୁ। କେନେ? କେନ୍ ଆଡ଼େ ବୁଲି ଯିମୁ? କେନ୍ ଆଡ଼େ ଯିମୁ କା? କେନ୍ ଆଡ଼େ ଯିମା କହ? ଜଙ୍ଗଲ, ପର୍ବତ, ପାହାଡ଼। ଜଙ୍ଗଲ ପର୍ବତ ଯିବାଟା ଟାଇମ୍ ଅଛେ ଇଟା। ସତ୍ସଙ୍ଗ ପତୁମପର। ଦେଖ ଇନର୍। କାଁଟା ଖେମୁ କି? ହେଁ? କାଣା ଖାମା କହ? କାଁଟା ଖେବୁ? ଟିକେ ସନ୍ଧ୍ୟା ହଉ। ଦେଖ ରଜା ଘର୍। ଦେଖେଇ ଦଉଛେଁ ଜେପାଟନା ଟିକେ ବୁଲି କରି, ମୁଇଁ ବି ଟିକେ ଭଲ୍ କରି ନି ବୁଲଲା। ବାଃ, ଦେଖୁଛେ ରେ। କେନ୍ ଆଡ଼େ ଯିମୁ ଗା? କେନ୍ ଆଡ଼େ ଯିମୁ? ଇଆଡ଼େ? କେନ୍ ଆଡ଼େ ବ୍ଲକ୍ ପଡ଼ା ଅଛି? ଆଗକେ ବ୍ଲକ୍ ପଡ଼ା ଅଛି। ଯେନ୍ ଆଡ଼ୁ ଏଲ, ହିଆଡ଼େ ଏକା ଯିମା। ଆର୍ ଗୋଟେ ତନ୍ ଦେଖି କରି। ଆଡ଼େ ବୁଲି ବୁଲା ଯିମା, ହାଁ? ବ୍ଲକ୍ ନ ଛନ୍ ଦେଖି ଦଉଁ, ବିହା କରିଛନ୍। ବିହା ଗୋଟେ ହଉଛେ ପର୍ ଲାଗୁଛେ। ସକାଲେ ତ ଯାଇଥିଲା। ଦିଅନୁ, ବୁଢ଼ୀର ପଇସା। ହଁ। ସାଗର ଭାଇ ଦେଖ, ବିଚରା ରାତିଟେ ବି ଚଷମା ପିନ୍ଧିଛନ୍। ଆରୁ ଆମେ ତ ପହଞ୍ଚି ଗନୁ। ହେଁ? ନୂଆ ନୂଆ ଷ୍ଟାଇଲ୍ ନେ ସଜା। ହଏ, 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 ହଏ। ଦେଖ, ତମେ ଆସବା ଲାଇନ୍ ପଲେଇଲା। ଏନ୍ତା ଲୋକ୍। ଏ ଚାର୍ ରେ ସାଗର ଯୁ। ମୁଇଁ ଆସଲା କି ଲାଇଟ୍ ପଲଉଛି କେ? ହେଁ? ଭିଡିଓ ଖୁବ୍ ଲମ୍ବା ହେଇଯିବା, ହେଥିର୍ ଲାଗି ଏତ୍କି ନେ ବନ୍ଦ କରୁନା। ଆର୍ ଯେନ୍ଟା ଅଛେ ବିହାଘରର୍ ଭିଡିଓ, ହେଟା ତମମାନକେ ଡାଇରେକ୍ଟ ହେଥିନେ ଦେଖେଇଦେବି ନା।